Friends, good morning, sorry, good afternoon, ଜୁହାର, ଜୟ ମା ସମଲେଇ। ତ କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ ଭଲ୍ ଥିବେ। ଆକ୍ଚୁଆଲି ଇଟା 3 ବଜେ ଟାଇମ୍ ହଉଛେ ଆର୍ ମୁଇଁ ଆସିଥିଲି ରୋଡ଼ ନିକେ ଭିଡ଼ିଓ ଅପଲୋଡ଼ କରବାର୍ ଲାଗି। ରାତି ନ ଭିଡ଼ିଓ ଅପଲୋଡ଼ କରିଦେଲେ ଘରେ ଆରାମସେ ହେଇଯାଏସି, ଲେକିନ୍ କାଁ କରବ, ଆଜ୍ ରାତି ମୁଇଁ ଗଲା ରାତି ଭିଡ଼ିଓ ଅପଲୋଡ଼ କରି ମାନେ ନାଇଁ ପାରିଥିଲି। ତ ଏବେ ଜଷ୍ଟ ଆସବାର୍ ଲାଗି ପଡ଼ଲା, ସକାଲୁ ଟାଇମ୍ ବିଲକୁଲ ନାଇଁ ମିଲିଥିଲା। ତ ଇନ ଆମର ଇନ ଲକ୍ଷ୍ମୀ ପୂଜା ହଉଛେ, ଦେଖ ସିଆଡ଼ୁ ଆବାଜ ବି ଆସୁଥିବ ଆପଣମାନଙ୍କୁ, ବେଶୀ କିଛି କଥାବାର୍ତ୍ତା ନାଇଁ ହୁଏ ନା। ଚାଲ ଆର୍ ଛନକେ ନାଟ ଦେଖି ଯିମା। ଆଜି କିନି ନାଟ ହେବା ପରେ, ରାଖୀ ଭିଜିଗଲା ଆଖି ଲୁହରେ, ଏନ୍ତା କିଛି। ତ ରାତିକେ ନାଟ ଦେଖି ଯିମା। ଆରୁ ଏବେକା ମୁଇଁ ଯାଏସି ଘରର କାମ କବା ଟିକେ କରି ପକାମି, ବହୁତ ସାରା କାମ ଅଛି। ଆକ୍ଚୁଆଲି ଖୁରି ଇନ ସବୁ ପକା ହେଇଛି, ସେଟା ମାଞ୍ଜିବାର ଅଛି ପହେଲା। ଆର୍ ମେହେନ୍ଦି ଟିକେ ବି ରଚେଇ ହେମି, ଇନ ରଚେଇ ହଉଥିନି, ଆରୁ ମୋର୍ ଆଖିରୁ ପାଏନ୍ ପୁରା ଝରି ଆସଲା କି ଆର୍ ମୁଇଁ ନା ରଚେଇ ହେଇ ପାରା ନା ବେନି, ସିଧା ଶୁଇ ପଡ଼େନି କିନି। ତ ହେଥିର୍ ଲାଗି ଆର୍ ଇ ହାତ ଦେଖ କେତେ ବଢ଼ିଆ ରଚିଛେ। ସକାଲେ ରଚି ନାଇଁ ଥିଲା, ହେଥିର୍ ଲାଗି ମୁଇଁ ସକାଲର ଭିଡ଼ିଓରେ ଦେଖେଇ ନାଇଁ ଥିଲି। ହାତୀ ବନାବାର୍ ଲାଗି ଚେଷ୍ଟା କରିଥିଲି, ଲେକିନ୍ ହାତୀର ଜାଗାତେ ମୀନ ବନି ଯାଇଛେ, ମତେ ହେନ୍ତା ଲାଗୁଛେ। ତ ଦେଖ ଏବେ ବଢ଼ିଆ ରଚଲା। ମେହେନ୍ଦି ଗୁଟେ ରଚାଲେ କିନି ତାର୍ ବାସ୍ନା ମତେ ବହୁତ ବଢ଼ିଆ ଲାଗ୍ସି, ହାତ୍ ପୁରା ବାସୁଥିସି ନା। ତ ଚାଲ ଫିର୍ ଆଜିର ଭିଡ଼ିଓଟାକେ ଗୁଟେ ଲାଇକ୍ କରବେ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ, ରାତିକେ ନାଟ ଦେଖି ଯିମା, ବହୁତ ମଜା ଲାଗ୍ବା। ଲକ୍ଷ୍ମୀ ପୂଜା ଅଛି କିନି, ହେଥିର୍ ଲାଗି ଗାଁ ସାରା ଲୋକ୍ କରୁଛନ୍, ମାତର୍ ହେନିକେ ଯାଇକରି ମାନେ ପୂଜା ଟାଇମ୍ରେ ଆମେ ନିଜେ ବସି ନାଇଁ ପାରବା, ଲୋକକେ କାଏଁ ଯେ କହେମା ଆରୁ ନିଆ। ତ ଚାଲ, ବହୁତ ସାରା କାମ ଅଛି ଆକ୍ଚୁଆଲି। ବାଏ, କଣ୍ଟିନ୍ୟୁ କରବା ଭିଡ଼ିଓକେ, ଲାଇକ୍ ବାକି କରିଦେଇଥାଅ। ତ ଫ୍ରେଣ୍ଡସ୍, ସବୁ ଘରର କାମ କବାର ସରଲା। ଆର୍ ସେ ଜଗନ୍ନାଥ ମହାପ୍ରଭୁର ଡ୍ରେସ୍ ବନାବାତେ ଆକ୍ଚୁଆଲି ମୁଇଁ ଆଜି ଦିନ ଭର କିଛି ଆର ଭିଡ଼ିଓ ନାଇଁ କରିପାରିଲି। ବୋଲେ ହେନ ବସବାର୍ ଲାଗି ପଡ଼ସି କିନି, ତ ହେଥିର୍ ଲାଗି। ବୋଲେ ମୋର୍ ଟିକେ ସେ ଝିଅନୁ ବି ଟିକେ ଟିକେ ଚଲାଉଥିଲା କିନି, ତ ତାହାକେ ବତେଇ ଦଉଥିନି। ତ ମତେ କିନି ଗୁଟେ କମେଣ୍ଟ ଆସିଥିଲା, ଆକ୍ଚୁଆଲି ସବକେ ହିଁ ଜାନବାର୍ ଇଚ୍ଛା ଥିସି, ଆରୁ ଆମେ ଯାହାକେ ଦେଖୁଥିସୁଁ କିନି ତାର୍ ବାବଦରେ ସବୁ ଜିନିଷଟା ଦେଖବାର୍ ଲାଗି, ମାନେ ଜାନବାର୍ ଲାଗି ସବକର୍ ମନ ଭିତରୁ ଇଚ୍ଛା ଥିସି। ତ ମତେ କମେଣ୍ଟ କରିଥିଲେ ଯେ ପହେଲା ତ ତମ ଘରେ କେତେ ଭାଇ ବହିନୀ? ତ ଆମର୍ ଘରେ କିନି ଆମେ ତିନ୍ ବହିନୀ ଆର୍ ମୋର୍ ଭାଇ ଗୁଟେ, ମାନେ ସେ ସବକନୁ ଛୋଟ୍ ଏଖା। ତ ଆମେ ଚାର୍ ଭାଇ ବହିନୀ। ତ ମୋର୍ ବଡ଼ ନାନୀ ବି ଲଭ୍ ମ୍ୟାରେଜ୍ କରିଛେ, ମୁଇଁ ବି, ଆରୁ ମୋର୍ ମଝିଆ ନାନୀ ଘର ଇଚ୍ଛାରେ ବିହା ହେଇଛେ, ଆରୁ ମୋର୍ ଭାଇ ବି ତାର୍ ହି ମାନେ ଘର ଇଚ୍ଛାରେ ବିହା ହେଇଛେ। ତ ଆମେ ଚାରି ମୂର୍ତ୍ତି। ଏ କାଁ କରବ, ଦୁଇଟା ଏବେ ନାଇଁ ନା, ଦୁଇଟା ଅଛନ୍ ବଏଲେ ଚଲେ। ଆମେ ଦୁଇଟା ତ ନାଇଁ ନା, ଆଉଟ୍ ହେଇଯାଇ ସାରଛୁଁ। ତାପରେ ସେଟା ତ ଛାଡ଼, ତ ତମର୍ ଭାଇ କାଣା ଜବ୍ କରସନ୍ କେଁ ବୋଲିକରି, ତ ମୋର୍ ଭାଇ ଜବ୍ ନାଇଁ କରେ। ଆରୁ ପାଠ୍ ପଢ଼ିଥିଲେ ଜବ୍ ମିଲିଥିତା, ବାକି ସେ ସାୟଦ୍ ତାର୍ ହାତେ ସେ ଜିନିଷଟା ନାଇଁ ହେଇପାରଲା। ମୁଇଁ ତ ଗ୍ୟାରେଣ୍ଟି କହି ନାଇଁ ପାରେ। ତ ହେ +2 କି +3 କରିଛେ, ମୁଇଁ ବି ହେତେ କନଫର୍ମ ନାଇଁ ଜାନେ। ତ ଏକ୍ଚୁଆଲି ଆମର୍ କିନି ଟ୍ରାକ୍ଟର ଅଛି, ଆରୁ JCB ଅଛି, ତ ସେଟା ସେ ଦେଖାଦୁଖି କରସି, ଚଲାଚୁଲି, ହେଁ, ତ ଚଲାସି ବି ବଲ ତ, ଆରୁ ସେ ଦେଖାଦୁଖି କରସି, ତାପରେ ଜମି ବାଡ଼ି ବି ଦେଖାଦୁଖି ଟିକେ କରସି। ତାପରେ କାର୍ଟେ ବି ଅଛି, ଯଦି କେନ ଭାଡ଼ା ପତର୍ ଯିବାର୍ ଥିବା କି ବରଯାତ୍ରୀ ପତର୍ ଯିବାର୍ ଥିବା ବେଲେ ହେଇଟା ବି ଯାଏସି। ତ ହେନ୍ତା ସବୁ କାମ୍ ଆରୁ ମାନେ ଅଲରାଉଣ୍ଡର। JCB ବି ଆମର୍ କାମରେ ଏଥି ଲାଗ୍ସି, ତାପରେ ଟ୍ରାକ୍ଟର ବି ଲାଗ୍ସି, ତାପରେ ନଙ୍ଗଲ ଜୁତା ଜୁତି କାମ୍ ବି ସେ ହିଁ କରସି। ତ ହେନ୍ତା ଗାଡ଼ି ମଟରର କାମ୍, ସେତି ବି ପଇସା ବାବୁ, ସେଟା ହିଁ ବିଜନେସ୍ ଏ କହ କିନି। ଚାକିରିରୁ ବେଶୀ ହେନ ହିଁ ପଇସା ଅଛି। ସବୁଦିନ ବି ଟଲି ଲାଗୁଛେ, ତ ବାଇଲ୍ ଦୁହୁରା, ଗିଥି ଦୁହୁରା, ଏନ୍ତା ଜିନିଷ୍ ମାନେ ବି ହଉଛେ। ତ ସେ ସବୁ କାମ୍ ଦେଖ୍ସି, ଆରୁ ତାର୍ ପ୍ଲସ୍ କିନି ସେ ଆର୍ କିଛି କାମ୍ ନାଇଁ, ବସ୍ ଏଇ ଟ୍ରାକ୍ଟର, ପପଲିଂ, କାର୍, ହଲ୍ ଜୁତା କାମ୍, ଇଟା ଦୁହୁରା, ହେଟା ଦୁହୁରା, ସେଟା ଦୁହୁରା, ତାପରେ ଖେତ୍ ଖଲାର କାମ୍ ଟିକେ ଦେଖ୍ସି। ଆରୁ ମୋର୍ ବାପା ଅଫିସ୍ ଯାଏସନ୍ କିନି, ହେଥିର୍ ଲାଗି, କାଣା କରସନ୍ ବୋଲି ଫିର୍ ପଚରାବ। ତ ମୋର୍ ବାପା, ମାନେ ସେ ଯେନ୍ ଗାଏ ବଲଦ୍ ମାନକେ ସୁଜା ଦେସନ୍, ଗଭର୍ନମେଣ୍ଟ ଜବ୍ ବାକି। ତ ହେଇଟା। ଆରୁ ତାପରେ କାଣା ପଚରିଥିଲେ? ହଁ, ତମେ ତମର ଘରକେ ଯାଏସ, ତମର ମା ବାପାକେ ଭେଟ୍ସ ଯେ କଥା ନାଇଁ ହୁଅ ଯେ କେନ୍ତା ଲାଗ୍ସି ଗୋ ଦିଦି ବୋଲିକରି। ତ ଦେଖ, ଦୁରିଆତି ଥିଲେ କିନି କାହାକେ ହେତେ ନାଇଁ ବାଧେ, ଲେକିନ୍ ପାସ୍କେ ଯଦି ଯିବ ତ ଖୁବ୍ ବାଧସି ଆକ୍ଚୁଆଲି, ଯଦି ଯେତେବେଲେ କଥା ନାଇଁ ହେବେ। ଫିର୍ ବି ମନ୍କେ ଆମେ ବୁଝାସୁଁ ଯେ ଦେଖି ହେଲେ ପାରୁଛୁଁ, କଥା ନାଇଁ ହେଲେ କାଁ ହେଲା, ମୋର୍ ବଡ଼ ନାନୀ ତ ଦେଖି ବି ନାଇଁ ପାରୁଛେ। ତାର୍ ସଙ୍ଗେ ସଙ୍ଗେ କିନି, ଯେତେବେଲେ କିନି ସାମ୍ନାରେ ଥିସନ୍, ମୁଇଁ କଥା ହେଇ ନାଇଁ ପାରେ, ତ ମତେ ବି ବହୁତ ଖରାପ୍ ଲାଗ୍ସି, ବହୁତ୍ କାନ୍ଦି ବି ଲାଗ୍ସି ମତେ ଯେ କାଁ କର୍ମି କହ ଆରୁ। ନିଜର୍ ଭୁଲ୍ର ପଶ୍ଚାତାପ ତ ନାଇଁ ନା, ଯାଇକରି ମୁଇଁ ଡାଇରେକ୍ଟ ଯାଇକରି କଥା ବି ହେତି। ମୁଇଁ ସେମାନଙ୍କର୍ ଉପରେ ନାଇଁ ରାଗ୍ ହୁଏଁ ବଲ ତ, କାରଣ ଭୁଲ୍ ତ ମୋର୍ ଏ। ଲେକିନ୍ ମତେ ଗୁଟେ ଜିନିଷଟା ଏନ୍ତା ଲାଗ୍ସି ଯେ କିନି ଯଦି ସେମାନେ ତାକର୍ ସାଇଡ଼୍ରୁ ଯଦି କିଛି ବି ପଦେ କଥା କହିଦେବେ, ତ ମୋର୍ ମୁହଁରୁ ଉଲ୍ଟା ସିଧା କିଛି ନା ବାହାରି ଯିବ ବୋଲି, କାରଣ ମୋର୍ ରାଗ୍ ଉପରେ ମତେ କଣ୍ଟ୍ରୋଲ୍ ନାଇଁ ଆସେ ସେତେବେଲକେ। ତ ହେଥିର୍ଲାଗି ମତେ ଡର୍ ଲାଗ୍ସି। ଆରୁ ମୋର୍ ବାପା ତ କେବେ କଥା ନାଇଁ ହୁଅନ୍, କାରଣ ସେ ମତେ ବହୁତ ଖରାପ୍, ବହୁତ ମାନେ, କହି ନାଇଁ ହୁଏ, ହେନ୍ତାଟା କେନ୍ ବାପା ବି କେନ୍ ତାର୍ ଟୁକେଲ୍‌କେ ନାଇଁ କହିଥିବା। ଟୁକେଲ୍ କାଣା, କେନ୍ ଭୁଆସନ୍, କେନ୍ ମେହେଜି, କେନ୍ ଟୁକେଲ୍, ଦୁନିଆରେ ଯେତେ ବି ମାନେ ସ୍ତ୍ରୀ ଲିଙ୍ଗରେ ଯେତେ ବି ଲୋକ୍ ଅଛନ୍, ସେମାନକେ କେବେ ବି କେନ୍ ନାଇଁ କହିଥିବା। ତ ମତେ ନାଇଁ ଲାଗେ ଯେ ମୋର୍ ବାପା କେବେ କଥା ହେବେ ବୋଲିକରି। ଆରୁ ମୋର୍ ବାପା ନାଇଁ କଥା ହେଲେ ମୋର୍ ମାନୁ ବି ମୁଇଁ ଆଶା ନାଇଁ ରଖେଁ। କେନ୍ଥିର୍ ଲାଗି କି ସବକେ ନିଜର୍ ପରିବାର ଭିତରେ ସୁଖ ଶାନ୍ତି ହିଁ ଦରକାର୍ ଥିସି। ତ ହେଥିର୍ ଲାଗି ଆରୁ ବାକି ମତେ ଭଲ୍ ନାଇଁ ଲାଗେ। ମତେ ତ ମୋର୍ ଛୁଆମାନଙ୍କର ସାଙ୍ଗେ ବି କଥା ନାଇଁ ହୁଅନ୍ ଯେ ଭଲ୍ ନାଇଁ ଲାଗେ। ବାକି କାଁ କରବ, ସେ ବାଟୁ ଆଶ୍ ରଖବାଟା ନାଇଁ ସେ, ଯେନ୍ଟା ଆମକେ ମିଲୁଛେ, ଯେତେ ମିଲୁଛେ, ହେତେ ହିଁ ଖୁସ୍ ରହବାରଟା ଠିକ୍ ଏ ବଲସି। ଆରୁ ଆମ ମଝିଆପା ଘରକେ ତ ଯାଇ ପାରୁଛେଁ ବେଲକେ, ଆରୁ ମୁଇଁ ବେଶୀ କିଛି ନା ଭାବେ ହେତ୍କି, ଯେତେ ଭାବବ ସେତେ ହିଁ ନିଜକେ କଷ୍ଟ ଦେସି। ତାର୍ ସାଙ୍ଗେ ସାଙ୍ଗେ ମତେ କହୁଥିଲେ ଯେ ବୁଆ ଘର୍ ଜିନିଷ୍‌ର କାଏଁ ରୁବାବ୍, ବୋଇଲେ କାଏଁ ଢାବବା କେଁ ବୋଲି। ତ ସତ୍ କଥା ଏଖା, ଆରୁ ମୁଇଁ ତ ଟୁକେଲ୍ ବେଲୁ ହି ଜିନିଷ୍‌ଟା ଜାନିଛେଁ। ବୁଆ ଘରଟା କେବେ ନା ଢାବେ, ଯେନ୍ଟା ଆମେ ନିଜର ମେହନତରେ କମାମୁ ସେଟା ହିଁ ଢାବବା। ମତେ ତ ମନୁଷ୍ୟରଟା ବି ମୁଇଁ ଆଶ୍ ନା କରେ, ତ ମୁଇଁ ନିଜେ ହେଥିଲେ ମେହନତ କରସି। ତ ବସ୍, ଆପଣମାନଙ୍କର କିଛିଟା କ୍ୱେଶ୍ଚିନ୍ ଥିଲା, ଯେନ୍ଥିରେ ମୁଇଁ ଆନ୍ସର୍ ଦେଇଦେନି ଆପଣମାନଙ୍କୁ। ମୁଇଁ ଯାଏସି ଭାତ୍ ଖାଇ, ଆର୍ ଇମାନକେ ଭାତ୍ ଟିକେ ଦେଇଦେମି। ତ ଆସ୍ଲେ ନା ବେଲକେ କିନି, ବସିଛେଁ ବେଲେ ଗାଧେଇ ବି ନି ଆସ୍ବାର୍ ତାଲ୍। ଦେଖ, କିଛି ନା କିଛି ହେସି ଆମର୍ ଜୀବନରେ କିନି, କିଛି ନା କିଛି ଭଲ୍ ଲାଗି ହିଁ ହେସି। ତ ଯଦି ସୋସିଆଲ୍ ମିଡ଼ିଆରେ ଟିକେ ବଦନାମ୍ ହେଇଯାଇଛେଁ ବେଲକେ ସୋସିଆଲ୍ ମିଡ଼ିଆ ଜରିଆରେ ହିଁ କହିପାରବେ, ଲେକିନ୍ ମୁଇଁ ମୋର୍ ମଝିଆପା ଘରକେ ଯାଇ ପାରୁଛେଁ, ଦେଖି ପାରୁଛେଁ, କିଛି ନାଇଁ ହେଲେ ବି ହେନିକେ ବାହାରି ପାରୁଛେଁ। ମତେ ତ ମନ୍ ବେଶୀ କିନି ମୋର୍ ବଡ଼୍ ନାନୀର ଖରାପ୍ ଲାଗ୍ସି, କାରଣ ସେ ଦେଖି ବି ନାଇଁ ପାରବାର୍ କି ତାର୍ ଆଗେ ପଛେ କିଏ ବି ନାଇଁ। ଇଛନ୍ ଦେଖ, ମଝିଆ ମା, ମଝିଆପା ମାନେ ଯେତେ ଦିନ୍ ତକ୍ ଥିବେ, ଥିବେ, ସେମାନେ ମରି ହଜି ଯଦି ଯିବେ, ଆଏଜ୍ ନାଇଁ କାଲ୍‌କେ, ହେଁ କି ନି? ତ ଯେତେବେଲେ ଝୁନୁ ମୁଇଁ ଦୁଇ ଲୋକ୍ ଥିମୁ, ତ ଆମେ ଦୁଇ ଲୋକର୍ ଘରକେ ଦୁଇ ଲୋକ୍ ଯିବା ଆସ୍‌ବା ହେଇପାରମୁ, ଲେକିନ୍ ମୋର୍ ବଡ଼୍ ନାନୀ ଘରକେ କିନି କେନ୍ ଗୁଟେ ବି ଯିବା ଆସ୍‌ବା ନାଇଁ କି କାହାର ମୁହଁ ନାଇଁ କି ଛାଏ ନାଇଁ କି କିଛି ନାଇଁ। ତ ହେ ଜିନିଷ୍‌ଟା ମତେ ଘାଏ ଘାଏ ଦିନ୍‌ଟେ ଲେଖା ଖରାପ୍ ଲାଗ୍ସି ବୋ। ମୁଇଁ ଜାନା ଆସ୍‌ନା କରୁଥିନି, ଲେକିନ୍ କାଁ କରବ, ସେ ହି ମାନେ କଥା ହେବାର୍ ଲାଗି ଇଚ୍ଛା ନାଇଁ କଲା କି କଥା ବି ନାଇଁ ହେଲା, ତ କାଁ କରିପାରମି ଆର୍ କହ? ମୁଇଁ କେତେ ବର୍ଷ ଟ୍ରାଏ କରମି? 3 ବର୍ଷ ତ ମୋର୍ ସାଇଡ଼୍‌ରୁ ମୁଇଁ ଚେଷ୍ଟା କନି, ତାର୍ ସାଇଡ଼୍‌ରୁ ଯଦି ହାତ୍ ନାଇଁ ଲମ୍ବା ବେଲେ ମୁଇଁ ଆର୍ କାଏଁ ହାତ୍ ଲମ୍ବାମି ବଏଲି, ମୁଇଁ ବି ତୁମ୍ କରିଦେନି ବଲ ତ। ତ ବସ୍, ସେଟା ଥିଲା କଥା। ଆରୁ ଚାଲ, ମୁଇଁ ଯାଏସିଁ ଖାଇ, ବହୁତ ସାରା କଥାବାର୍ତ୍ତା ହେଇଯିମି ସାୟଦ୍, ମାନେ ଫେର୍ ସାମାନ୍ ଦୋହରଉଛନ୍। ଲଉ ଜନି, ହଏ ରେ, ସେ କଦଲୀ ଭାଜିବ ବୋଲିଥିଲେ ବି ନି ଭାଜି। ସୋର୍ ହେଲା କନି କେଁ? ଆମର୍ ଇଆଡ଼େ କିନି ଥଣ୍ଡା ଥଣ୍ଡା ଲାଗୁଛେ, ଆପଣମାନଙ୍କର୍ ସାଇଡ୍ ଥଣ୍ଡା ହଉଛେ କିନି ମତେ ବତାବେ। ଘରକେ ସମଲେ କିନି ସ୍ୱେଟର ଉଢ଼ବାକେ ଇଚ୍ଛା ଲାଗୁଛେ, ଆର୍ ଇ ଯେନ୍ ସ୍ୱେଟର ପିନ୍ଧିଛେଁ ଇଟା କିନି ଦେବ୍ ଘିନି ଦେଇଛନ୍ ମତେ। ମାନେ ମୁଇଁ ନାଇଁ ଜାନିଥାଇ ଯେ ମାନେ ମତେ ଘିନି ଦେଇଛନ୍ ବୋଲିକରି, ଲେକିନ୍ ମୁଇଁ ଯେତେବେଲେ ଘରକେ ଆସ୍‌ନି କିନି ସେମାନେ ଇଟା ମୋର୍ ଲାଗି ଆନି ଦେଇଛନ୍, କାରଣ ମତେ ପିଙ୍କ କଲର୍ ବହୁତ ହି ଫେଭରେଟ୍ ଅଛେ। ମତେ କିନି ଡାର୍କ ରେଡ୍, ପିଙ୍କ, ୟେଲୋ ଇ ସବୁ ଜିନିଷ୍ କିନି ଟିକେ ପସନ୍ଦ ବେଶୀ କରି। ତ ଇନ କିନି ମୁଗଫୁଲି ଦୁରା କାହାର୍ ଘରେ ଗୁଟେ ଦେଇଥିଲେ, ସାୟଦ୍ ମୋର୍ କେନ୍ ଶାଶୁ ଘରେ କି କାହା ଘରେ ଗୁଟେ ଦେଇଥିଲେ। ତ ମୁଗଫୁଲି ଆର୍ କନ୍ଦା ଆନିଥିନି ମୁଇଁ ଘିନି କରି ବଜାରୁ, ତ ସେଟାକେ ମୁଇଁ ସିଝେଇ ଦେଇଛେଁ। କନ୍ଦା ସିଝାଲାଟା କିନି ତଲ୍ ଆଡ଼େ ଟିକେ ଚଡ଼ଚଡ଼େ ହେଇଥିବା, ବହୁତ ଟେଷ୍ଟ ଲାଗ୍ସି। ଆର୍ ପୁରା ସିଝିଥିବା ବେଲେ କିନି ଭଲ୍ ନାଇଁ ଲାଗେ, ଟିକେ ଚଡ଼ଚଡ଼ାଲେ ଭଲ୍ ଲାଗ୍ସି। ତ ଟିକେ ଚଡ଼ଚଡ଼େ ହେବା ବୋଲିକରି କରେଇରେ ମୁଇଁ ହେଟା ବସେଇ ଦେଇଛେଁ। କାଏଁ କରବ, ହାଣି କୁଣି ନାଇଁ ନା, ନାଇଁ ହେଲେ କିନି ଭଣାତି ସିଝାଲେ କିନି ଆର୍ ଟେଷ୍ଟ ଲାଗ୍ସି। ତ ଇନ ମୁଇଁ ଦାଏଲ୍ ଭାଜୁଥିନି। ଇଟା ଆନିଥିନି 3 କେଜି ଦାଏଲ୍, ଯେନ୍ଟା କି ମୁଇଁ ଦେଇଥିଲି 180 ଟଙ୍କା। ଏକ୍ଚୁଆଲି ଦୁନିଆ ସାରା ଲୋକ୍ ଘିନୁଛନ୍ 150 ଟଙ୍କା କେଜି, ଲେକିନ୍ ମୁଇଁ ଭାଉ ତୋଲ୍ ଟିକେ କରସି କିନି, ସେଥିର୍ ଲାଗି ଟିକେ ମତେ ଶସ୍ତାରେ ମିଲି ଯାଏସି। ତାର୍ ପରେ ମୁଇଁ ବସିନି ଟେଲର୍ ତି, ଆରୁ ମୁଇଁ କାଣା ଗୁଟେ ସିଲେଇ ଦଉଥିନି। ଏକ୍ଚୁଆଲି ଆମର୍ ବେଙ୍ଗଟି ମାନେ ତାକର୍ ଡ୍ରେସ୍ ମାନେ ଦେଇଥିଲେ ବାଗି ଲାଗ୍ସି। ତ ବେଙ୍ଗଟି କେନ୍ଟା ବୋଲିକରି ମତେ ପଚରଉଥିଲେ, ମୁଇଁ କେବେ ଗୁଟେ ଭିଡ଼ିଓରେ ଦେଖାମି ବେଙ୍ଗଟି କେନ୍ଟା ଆର୍ ସେଟା କିଏ ଆର୍ ମୁଇଁ କାଏଁ ବଲସି, ସେଟା ସବୁ କହେମି ସେ ଭିଡ଼ିଓରେ। ଯେତେବେଲକେ ଦେଖାମି ହେତେବେଲକେ କହେମି। ତ ଇଆଡ଼କେ ମୁଇଁ ସିଲେଇ ବସିନି ବେଲକେ କିନି ଝୁନୁକେ କହେଲି ଟିକେ ଭାଜି ଦଉଥା। ତାପରେ ସେ ବି ଏଟା ଟିକେ ଟିକେ ଭାଜି ଦଉଥିଲା। ଏକ୍ଚୁଆଲି କିନି ଏଟାକେ ମୁଇଁ ଖରାରେ ଶୁଖେଇ ନାଇଥିଲି କିନି, ହେଥିର୍ ଲାଗି ଭାଜଲା ବେଲକେ କିନି ଟିକେ ପୁଡ଼ଲା ପୁଡ଼ଲା ବାଗି ହେଇ ବି ଯାଉଥିଲା। ତ ଚାଲ ଫେର୍ ଠିକ୍ ଅଛେ, କୋଇ ବାତ୍ ନାଇଁ। ଭାଜି ଭୁଜା କରି ଯଦି ରଖି ଦେଇଥିମା ବେଲେ କିନି ମନ୍ କଲେ ରାନ୍ଧି ହେସି। ଆର୍ ଆମେ କିନି ରେହେଲ୍ ଦାଏଲ୍ ନାଇଁ ଖାଉଁ, ମଟର୍ ଚନା ଦାଏଲ୍ ଖାଏସୁଁ, ସେଟା ଖାଏବାର୍ ଲାଗି ବହୁତ୍ ଟେଷ୍ଟ ଲାଗ୍ସି। ପାତଲଘଣ୍ଟା ଟିକେ, ଆଲୁ ଟିକେ, ବାଇଗନ୍ ଟିକେ ଦେଇକରି କିନି ଏଟାକେ ବସାବ, ଯେନ୍ତା ଡାଲମା କରସନ୍ ହେନ୍ତା। ତାର୍ ପରେ ସେନ କିନି ପିଆଜ୍, ଲେସୁନ୍, ଲେସୁନ୍ ନାଇଁ, ପିଆଜ୍ ଖାଲି, ଲେସୁନ୍‌କେ ଇଗ୍ନୋର୍ ମାରବ। ଲେସୁନ୍ ପଡ଼ିଲା ମତେ ଭଲ୍ ନାଇଁ ଲାଗେ କିନି, ହେଥିର୍ ଲାଗି। ଯଦି ତମର୍ ଇଚ୍ଛା ଅଛେ ବେଲେ ଦେଇ ବି ଦେବ ବୋ। ଜିରା ଫୁଟନା ଦେଇକରି କିନି, ପିଆଜ୍ ଦେଇକରି, କଞ୍ଚା ମିର୍ଚା ଦେଇକରି, ଧନିଆ ପତର୍ ଦେଇକରି କିନି ସବକେ ପୁରା ଭାଜି କରି ନେଗା, ପାତଲଘଟା, ବାଇଗନ୍, ଆଲୁ ସବକେ ସେ ପିଆଜ୍ ସାଙ୍ଗେ ପୁରା ସେ ତରକାରୀ ବାଗି ପୁରା ବିଲେ ବୁଲା କରିକିନି ତରକାରୀ ବନେଇଦେବା, ସେନ ଦାଏଲ୍କେ ପରସି ଦେବା, ବହୁତ ଟେଷ୍ଟ ଲାଗ୍ସି। ମୁଇଁ ତ ପ୍ରାୟ ହେନ୍ତା ହିଁ କରସି, ଯେବେ ଯେବେ ମୋର୍ ମୁଡ୍ ହେସି, ନାଇଁ ହେଲେ ତ ମୁଇଁ ହେନ୍ତା ବି ଖାଇଦେସି, ମୋର୍ କିଛି ଗ୍ୟାରେଣ୍ଟି ନାଇଁ ସେ। ତାର୍ପରେ କିନି ମୁଇଁ ଭଜା ଭୁଜି ସବୁ କରିଦେଲି, କରି ସାରଲା ପରେ ଦେଖିଲି ଯେ କିନି ସିଆଡ଼େ ଚଡ଼ଚଡ଼େଇ ବି ହେଇଯାଇଥିଲା ନା। କାଣା କରୁଛନ୍ତି? ଇଏ ଆମ ମେହେନ୍ଦି ଆର୍ ଲଗେଇ ଦେସି ବେଲେ କାଁ ବୋଲୁଥିଲୁ? ମୋର୍ ନାତେନ୍ ରଚେଇ ଦେଉଛେ, ରଚେଇ ନା। ଗୋଡ଼ ଲାଗି ଦେଖମି, ମୋର୍ ଲଗେ ନାଇଁ ଶୁଇବାର ଆମର ମା, ମେହେନ୍ଦି ଗନ୍ଧୁଛେ ବୋଲି। ଏଟା ନାଇଁ ବାସେ ନା, ଆଜିଟା ନାଇଁ ଆନସି। ଯେଟା ହାତ ଗୁଲାକେ ମୁଠି କେନ୍ ଭରସି। ମେହେନ୍ଦି ଡିଜାଇନ ଦେଖ। ବନେ କରସି ନୁ କରଲେ ହେଇସି ତା। ଏଇଟା ହେଟା ହେଇଗଲା। ଯା ହାତ ଧୁଇ ପକା। ଅଂଶିକା ଏନେ ଲଗେଇ ଦଉଥିଲା ତାର୍ ଦିଦିକେ ମେହେନ୍ଦି, ଆରୁ ପୁରା ହାତେ ନା ଲଗେଇ ଦଉଥିଲା। ତ ଝୁନୁ କହୁଛେ ଯେ କିନି ମୁଇଁ ଯେତେ କର କହେଲେ ଯେ ମେହେନ୍ଦି ନାଇଁ ଲଗେଇ ହଉ, ଆଏଜ୍ କେନ୍ତା ତୋର୍ ନାତେନ୍ ଲଗେଇ ଦେଲା ବେଲକେ ତୁଇ ଲଗେଇ ହଉଛୁ ବୋଲିକରି। ତ ତୁଇ ଲଗାଲେ ଅଲଗା କଥା ଆର୍ ମୋର୍ ନାତେନ୍ ଲଗାଲେ ଅଲଗା କଥା ବୋଲିକରି ହେଟା ଫେର୍ ମୋର୍ ମଝିଆ ମା କହୁଥିଲା। ତ ଇନ ମୁଇଁ ଝୁନୁକେ କିନି ତାର୍ ଆଇବ୍ରୋ ଟିକେ ସାଇଜ୍ କରିଦଉଥିଲି, ମୋର୍ ବି ଆଇବ୍ରୋ ଟିକେ ସାଇଜ୍ କରମି। ମୁଇଁ ଇଟା ଫ୍ଲିପକାର୍ଟରୁ ମଙ୍ଗେଇଥିଲି, ଯେନ୍ଟା କି ଆଇବ୍ରୋ ସାଇଜ୍ କରବାଟା, ଅପର ଲିପ୍ ବନାବାଟା, ଦୁଇଟା ହି 2 ଇନ୍ 1 ଥିସି, ଯେନ୍ଟା କି ଆପଣମାନଙ୍କୁ ବହୁତ କାମ୍ ଦେବା। ଆମେ ଦେଖ ପାର୍ଲର ଯାଏସୁଁ ଅପର ଲିପ୍ ବନାବାର୍ ଲାଗି, ତାପରେ ଆମର ଫୋରହେଡ୍ ଯେନ୍ ଆଇବ୍ରୋ, ଫୋରହେଡ୍ କହେସି, ଆଇବ୍ରୋ ଇଟା ଆମର ସବୁ ଯେନ୍ ବନାବାର୍ ଲାଗି ଆମେ ଯେତେବେଲେ ପାର୍ଲର ଯାଏସୁଁ କିନି, ଅପର ଲିପ୍ ଆରୁ ଆଇବ୍ରୋକେ ମିଶିକରି 150 ଟଙ୍କା ନେଇଯାଏସି। ଆପଣମାନେ ସେ 150 ଟଙ୍କାରେ କାଏଁ କାଜି ଫେର୍ ଗୁଟେ ମାନେ ୱାନ୍ ଟାଇମ୍ ଇନଭେଷ୍ଟମେଣ୍ଟ, ତମେ 6 ମାସ୍ ବର୍ଷେ ବି ଆରାମସେ ୟୁଜ୍ କରିପାରବ। ଆରୁ ଇଟାରେ ଯଦି କିନି ତମେ ଥରେ ଯଦି ଆଇବ୍ରୋ କରିଛ କି ଅପର ଲିପ୍ କରିଛ, ମାସେ ପତେ କିନି ରିଗ୍ରୋଥ୍ ନାଇଁ ହୁଏ। ତ ବହୁତ କାମର ଜିନିଷ୍। ତମେ ଯଦି ପୁରା ଫେସ୍ ସାରା ସବୁଆଡ଼େ ଯଦି ବି ତମେ ଯଦି ଇଟା କରୁଛ ବେଲେ ବି କିନି ତମେ ଭଲ୍ କାମ୍ ଦେସି ବଲ। ତ ମତେ ତ ନାଇକେଁ ବହୁତ ହି ଭଲ୍ ଲାଗଲା ଆରୁ ପୁରା କ୍ଲିନ୍ ହି କରିଦେସି। ଆର୍ ଅପର ଲିପ୍ ହେଲା, ଆଇବ୍ରୋ ହେଲା, ମୁଇଁ ତ ଆମର୍ ଆଖେ ପାଖେ 10 କିଲୋମିଟର ଏରିଆ ଭିତରେ ବି କିନି ଏନ୍ତା ପାର୍ଲର ନାଇଁ ନା କିନି, ହେଥିର୍ ଲାଗି ମତେ ଅସୁବିଧା ହଉଥିଲା, ତ ମୁଇଁ ହେଥିର୍ ଲାଗି ଗୁଟେ ମଙ୍ଗେଇ ପକାନି। ଆପଣମାନେ ଯଦି ମଙ୍ଗାବାର୍ ଲାଗି ଚାହୁଁଛନ୍ ବେଲେ ମୁଇଁ ତଲେ ଟ୍ୟାଗ୍ କରିଦେଇଥିମି, ମଙ୍ଗେଇ ପକାବେ, ଆପଣମାନଙ୍କୁ ବି ବହୁତ କାମରେ ଆସ୍ବା। ତ ଇନ କିନି ମୁଇଁ ଯେତେବେଲେ ଆଇବ୍ରୋ କରୁଥିନି, ସେତେବେଲେ ଦାଦା ଆସ୍ଲେ, ମାନେ ମୋର୍ ଡେଢ଼ ଶଶୁର ଆସ୍ଲେ, ତ ମୁଇଁ ତାପରେ ଠିଆ ହେଇଥିନି। ତ ତାପରେ ସେମାନେ ସେ ଯାଇ ସାରଲା ପରେ କିନି ଫେର୍ ଥରେ ବସ୍ମି, ଆର୍ କାଏଁ କରବ କହ? ହେନ୍ତା ହି ହେସି ବୋ ଯାହାର୍ ଘରେ, ମାନେ ମୁଇଁ ଆମର୍ ଘରେ କିନି ଗୁଟେ ଜିନିଷ୍ଟେ କହେମି, ଲୋକର୍ ଘରେ, ହଁ, ଆମର୍ ଭାଇ ମାନେ ଆମେ ଥିଲେ ବସୁଛନ୍, ଆମର୍ ସାମ୍ନାରେ ଆସିକରି ବସୁଛନ୍, ଏନ୍ତା କଥା ହଉଥିବେ, ବାକି ଡ୍ରେସ୍ ପିନ୍ଧୁଛନ୍, ଉର୍ନି ନାଇଁ ଧରବାର୍, ନାଇଟି ପିନ୍ଧୁଛନ୍। ଲେକିନ୍ ଆମର୍ ଘରେ ଗୁଟେ କଥାଟେ କହେମି ଯେ ଶଙ୍ଖ ନାଇଟି ପିନ୍ଧୁ, ଡ୍ରେସ୍ ପିନ୍ଧୁ, ଯେନ ବି ବସିଥାଉ, ଦେବ୍ କିଛି ବି ନାଇଁ କହନ୍। ତାପରେ ଯଦି ମୁଇଁ ବି କିନି ଖଟେ ବସିଥାଏଁ, ଚୌକିଥି ବସିଥାଏଁ କି ମାନେ ସାମ୍ନାରେ ବି ବସିକରି କଥା ହେସୁଁ, ଯେନ୍ତା କି ସମେ ଗ୍ରୁପ୍ ହେଇକରି ସେନ ଆମର୍ ଦିଅର୍, ତାପରେ ମୋର୍ ଦେବ୍, ତାପରେ ଦାଦା, ତାପରେ ନାନୀ, ତାପରେ ଆମର୍ ଶଙ୍ଖ, ମୁଇଁ, ମା, ବାପା ସଭେ ଆମେ ତାକର୍ ଦୁଆରେ ବସସୁଁ, ଗ୍ରୁପ୍ ହେଇକରି କଥାବାର୍ତ୍ତା ହେସୁଁ। ତ ଏତ୍କି ଗୁଟେ ଜିନିଷ୍ ହେସି ଯେ କିନି କେବେ ନାଇଁ କହନ୍ ଯେ କିନି ଆମର୍ ସାମ୍ନାରେ ଡ୍ରେସ୍ ପିନ୍ଧୁଛେ କି ଆମର୍ ସାମ୍ନାରେ ବସୁଛେ କି ସେ ଚୌକିରେ ବସିଥିସି, ଖଟେ ବସିଥିସି, ଷ୍ଟୁଲ୍ରେ ବସିଥିସି, କେବେ ଇ ଜିନିଷ୍ଟେ ମୁଇଁ ନାଇଁ ଶୁନବାର୍ ତାଲି ବୋଲେ। ତ ଶୁନିଥିଲେ ନାଇଁ କହେତି କାଁ କହ? ତ ଇ ଜିନିଷ୍ଟା କେବେ ବି ନାଇଁ କହେବାର୍ ତାଲି। ଇ ଗୁଟେ ଜିନିଷ୍ ମତେ ଭଲ୍ ଲାଗ୍ସି। ଭଲ୍ ତ ବହୁତ୍ ସାରା ଜିନିଷ୍ ଲାଗ୍ସି, ବାକି ଗୁଟେ ଜିନିଷ୍ ଏବେ ଲାଗି ଟପିକ୍ ପଡ଼ିଛେ ହେଲକେ କହିଦଉଛେଁ। ଆରୁ ତ ହେଇଟା କଥା ଏ। ବାକି କିନି କିଛି ଡେଢ଼ ଶଶୁର୍ ମାନେ ଥିସନ୍ କିନି ପୁରା ମାନେ ବହୁତ୍ ସେ ଶାସନ୍ କରସନ୍ ନେଇକେଁ, ହେନ୍ତା ଟାଇପ୍ର ଥିସନ୍ କିନି। ବାକି ଆମ୍କେ ନାଇଁ କହନ୍ ଭାଇ, କେବେ ବି ନାଇଁ କହେବାର୍ ତାଲି। ଆରୁ ଦେବ୍ ବି କେବେ ବି ନାଇଁ କହନ୍ ଶଙ୍ଖକେ ବି। ତ ଆମର୍ ଘରେ ହେନ୍ତା ଚଲିଛେ ବେଲ୍କେ ଆମେ ଚଲୁଛୁଁ। ଆର୍ ବାପା ବି କେବେ ନାଇଁ କହନ୍ ଯେ ମୋର୍ ସାମ୍ନାଥି ଚୌକିରେ ବସୁଛୁ କି ଷ୍ଟୁଲ୍ରେ ବସୁଛୁ, କେବେ ବି ନାଇଁ କହନ୍। ହଁ, ତ ଆମେ କେବେ କେବେ ଖଟେ ବି ଶୁଇ ଦେଇଥିସୁଁ, ହେନ୍ତା କିଛି ବଡ଼୍ କଥା ନାଇଁ ସେ। ତାପରେ କିନି ଇନ ମୁଇଁ ଯାଇ ସାରଲା ପରେ କିନି ଇନ ମୁଇଁ ଆଇବ୍ରୋକେ ଫେର୍ ଥରେ ମୋର୍ ସାଇଜ୍ କରିଥିଲି ଆର୍ କଇଁଚିରେ କାଟିଥିଲି ଯେ କଇଁଚିଟେ ଯା ଛୋଟ୍ଟା ଆନବୁ ବୋଲିକି କହେଲାକେ ଆମର୍ ଅଂଶୀ ଆନିଦେଇଛେ ଏତେ ବଡ଼୍ କଇଁଚି, ମାନେ ଯେନ୍ତିକି ମୁଇଁ କପଡ଼ା କାଟ୍ସି ହେଇ କଇଁଚି। ତ ହେତି ବି କାମ୍ ଚଲାମା, ଆର୍ କାଁ କରବ କହ? ତ ଆଇବ୍ରୋ ସାଇଜ୍ କଲା ପରେ କିନି କେନ୍ତା ଲାଗ୍ସି ଯେ କହେବେ, ମତେ ବହୁତ୍ ଭଲ୍ ଲାଗ୍ସି, ମାନେ କ୍ଲିନ୍ କ୍ଲିନ୍ ଲାଗ୍ସି କିନି। ଆର୍ ମୁଇଁ ସେ ପ୍ଲକର୍ ଥି ଘିଚି ହେଇ ନାଇଁ ପାରେ ବୁଆ, ମତେ ବହୁତ୍ ଚିଆଁସି, ସତ୍ କହେଲେ ହେବା। ଆଏଜ୍ କିନି ଝୁନୁକେ ସର୍ଦି ହେଇଯାଉଛେ, ମାନେ ଏକ୍ସେସ୍ ସର୍ଦି, ପୁରା ଥଣ୍ଡା ଯେନ୍ ନାଇଁ କେଁ, ନାକ୍ ବାଟେ ପୁରା ବାହାରି ଆଏସି ଯେନ୍ ନାଇଁ କେଁ ପାଏନ୍, ପୁରା ହେନ୍ତା ଟାଇପ୍‌ର। ତ ଯେନ୍ତେବେଲକେ କିନି ହେନ୍ତା ତମକେ ଥଣ୍ଡା ହେଇଥିବା, ତମେ ଖରା ଜାଗାରେ କି ଉକିଆ ଜାଗାରେ ଯଦି ରହବ ବେଲେ ତମକେ ଆର୍ ଅଧିକା ଖରାପ୍ ନାଇଁ ଲାଗ୍ସି କେଁ? ମାନେ ମୁଡ୍ ଦରଦ୍ ହେସି, ଆଁଖ୍ ଜଲସି, ଆଁଖ୍ ଦେଖି ନାଇଁ ହୁଏ, ନାକ୍ ବାଟେ ପାଏନ୍ ବାହାରିସି। ଆଏଜ୍ ତାର୍ ସାଙ୍ଗେ ବି ହେନ୍ତା ହଉଥିଲା, କାଁ କରବ କହ, ପୁରା ମୁହୁଁ ତାର୍ ଶୁଖି ଯାଇଛେ। ତ ଛାଡ଼ ଫେର୍, ଆରୁ ଇନ ତାପରେ କିନି ଅଂଶିକା ମେହେନ୍ଦି ଲଗେଇଦେଲା, ଦେଖୁଛ ପୁରା ହାତେ ନା। ଆରୁ ତାପରେ ମୁଇଁ ଆନିଦେଲି ଇଟା ଖାଇବାର୍ ଲାଗି, ମୁଗଫୁଲି ଆରୁ ଯେନ୍ କନ୍ଦା ସିଝାଲାଟା ଖାଇ ପକାମା। କନ୍ଦା, କନ୍ଦା ଖାଅ। କନ୍ଦା ବେଲେ ଗୁଟେ ଗୁଏଲ୍ ବି, କନ୍ଦା ବେଲେ ଗୁଟେ ଜିନିଷ୍ ବି। ଖାଇଦେ, ଆର୍ ଖଣେ ପଛେ ଦେମି। ଏ ଆୟୁ, କନ୍ଦା ଖାଇବୁ କେ ଜାନ୍? ଆଲୁ କନ୍ଦା। ଆଜ୍ ଶକର ସୁଇଟ୍ ପଟେଟୋ। ଆଜ୍ ସୁଇଟ୍ ପଟେଟୋ ଚାଟ୍ ବନେଇଥିଲେ ମୋର୍ ଜିଜା। କାମ୍ ତ 12 ବାଜିଛେ ରେ। କାମ୍ ନାନି ଭାବସି ହେସି କାଣା ବନସି। ଇ ଟୁକିଲ୍ କେ କିନି କେଁ କେଁ ତ ଘିନି ଦିଛେ ରେ, ନେ ଦେଖାବାର୍। ଏବା କୁରକୁରେ ସୋର୍ ନି କରବାର୍ ନା। କୁରକୁରେ କେ ସୋର୍ ନି କରବାର୍। ଆର୍ ହେନକେ ଦେଖି, ନାଟ ଦେଖି ଗଲା ବେଲେ ନି ଯିମା, ପପକର୍ନ ଆର୍ କୁରକୁରି ଖାଏମା। ଆମ୍ ନାନୀ ଆଜ୍ ଭିଡିଓ ଏଡିଟ୍ କଲା। ଆଏଜ୍ ଆସିଥିଲା ଠେଲାବାଲା, ତ ଆମେ କିନି ଇନ କିଛିଟା ଜିନିଷ୍ ମୁଇଁ ଘିନିଛେଁ, ଯେନ୍ଟା କି ମୁଇଁ ଆପଣମାନକୁ ବି ଦେଖଉଛେଁ। ଚାଲ ଫେର୍ ଦେଖମା ମୁଇଁ କାଣା କାଣା ଘିନିଛେଁ ଯେ। ସଭେ ଦେଖମା। ଏ ଦେଖ। ଆର୍ କେନ୍ କେନ୍ ଅଛେ ଯେ? ପୁରା ମାନେ ଲକେଟ୍ ସଙ୍ଗେ କିନି ଇଟା କେତେ ଭରି ହେବା ରେ? 1.5 ଭରି। 1.5 ଭରି ଲାଟା। ଆମ ବୁଆ ଟିକେ କହିଦେଇଥା। ଆଉ ଆମ ମଝିଆ ପା ଇଟା ଗଲେ ଖୁଲବା କେନ? ନାଇଁ, ମୁଇଁ ଖୁଲା। ଇଟା ଯାତ୍ରା ସରଲେ ରଖିଦେଇଥିବୁ ପୁତା, ଆର୍ କେବେ ଗୋଟେ ଯାତ୍ରା ହେଲେ ପିନ୍ଧବୁ। ଦେଖ, ଗୋଟେ ତ ପିନ୍ଧଛୁ ନା? ହଁ। ଇଟା ଦେଖ, ଏଡିର ଘିନିଥିଲି, ସେ ଏଡିର ବି ଚେରି କରିଦେଲା ନା। 10 ଟଙ୍କିଆ କ୍ଲଚର ଦେଖ। ସୁନ୍ଦରୀ ଦିଶୁଛେ। ଚୁଡ଼ି ବି ଆନିଛ କେଁ? ହଏ ରେ, ଇଟା ଚୁଡ଼ି କେନ୍ ଜରି ଗୋଟେ ଥିଲା ରେ? ଟିକଲି ଜରି ଥିଲା। ଟିକଲି। ଦେ ଚୁଡ଼ି। ଇ ଚୁଡ଼ି ପିନ୍ଧସି ନା ବୋଲଛେ। ପିନ୍ଧ। ଭଲ୍ ଦିଶବା ହେନ୍ତା। ନାଇଁ ଲାଗେ, ଏମିତି ଲାଗେ। ଏଟା ହେବା ଓଛା ରେ ବେଡ଼ି। ତତେ ଘିନି ଦେଇଛେ। ଇ ଚୁଡ଼ି ଯିମେ ସାର୍ ପିନ୍ଧ। ଯେତେବେଲେ କିନି ତମର୍ ହାତେ ଚୁଡ଼ି ପିନ୍ଧବ ଆରୁ ଚୁଡ଼ିଟା ବହୁତ ଟାଇଟ୍ ହେଇଯିବା, ଯେନ୍ତା କି ପିନ୍ଧି ନାଇଁ ହଉଥିବା। ଦେଖ, ମତେ କିନି ଫେର୍ 2-2ର ଚୁଡ଼ି ହଉଥିଲା, ଏବେ ଫେର୍ ମାନେ 2-4ର ହେଲା, ତାପରେ 2-6ର ଏବେ ମୁଇଁ ପିନ୍ଧସି। ତ ଇଟା 2-4ର ଚୁଡ଼ି ଏ, ତ ସେ ଚୁଡ଼ିଟା କିନି ମାନେ ହଉ ହିଁ ନାଇଁ ଥିଲା। ତ ଡେବରି ହାତେ ତ ଯେନ୍ତା ତେନ୍ତା ହେଇଗଲା, ବାକି ଖାଇ ହାତ ଟିକେ ମୁଟା ଥିସି କିନି, ତ ହଉ ନାଇଁ ଥିଲା। ବେଲକେ ଇନ ଅଂଶିକା ଲାଗି ଇଟା ମୁଇଁ ଘିନି ଆନି ଦେଇଥିଲି ଆଜ୍ ବଜାରୁ। ଦୁକାନୁ ଯଦି ଘିନବ ବେଲେ କିନି 20 ଟଙ୍କା ନେସିବ, ଟିଟଲାଗଡ଼ କି ଖରିଆର କି ସିନାପାଲିରେ ଘିନବ ବେଲେ କିନି 20 ଟଙ୍କା। ଆର୍ ତମେ ବଜାର ଯାଇକରି ଯଦି ମନକେ ମନ ଘିନି ପକାବ ନି, ହେଟା ବହୁତ ଶସ୍ତା ପଡ଼ସି, ଜାନିଛ। ବଜାରରେ ନଗଦ ପଇସା କିନି ଉଧାରୀ ନାଇଁ, ତମକେ 50 ମିଲଲା, 100 ମିଲଲା, 200 ମିଲଲା, 400 ମିଲଲା, ତ ତାକର୍ 5-10 ଟଙ୍କା, 2 ଟଙ୍କା, 4 ଆନା, 8 ଆନା ଏନ୍ତା ହିସାବ୍ ଦେଖି କରିକିନି ସେମାନେ ବିକି ଦେସନ୍ ଯେ ଆମକେ ଏତ୍କି ତ ମିଲଲା, ଠିକ୍ ଅଛେ ବୋଲିକରି, ଯେନ୍ତା ଆମର୍ ଦେବ୍ ବାବୁ କରସନ୍। ତ ହେନ୍ତା ବଜାରରୁ ଘିନବ ବେଲେ କିନି ଶସ୍ତା ପଡ଼ସି, ଲେକିନ୍ ଦୁକାନୁ ଘିନବ ବେଲେ କିନି ମହଙ୍ଗା ପଡ଼ସି। ତ ହେ ଚୁଡ଼ି 10-10 ଟଙ୍କାରେ ଦଉଥିଲା ବେଲକେ କିନି ମୁଇଁ ଦୁଇ ଥାର୍ ଆନି ପକାନି 20 ଟଙ୍କା ଦେଇକରି। ଆର୍ ଯଦି ହେଟା ଯଦି ଟିଟଲାଗଡ଼ କି ସିନାପାଲି କି ଖରିଆରୁ ଆନିଥିଲେ କିନି ହେଟା 30 ଟଙ୍କା ଲେଖା ବି ନେଇଥିତା। ଥରେ ଅଂଶିକାର ଚୁଡ଼ି କିନି ମୋର୍ ସାଙ୍ଗେ ହେନ୍ତା ହେଇଗଲା। ତ ହେଥିର୍ ଲାଗି ଥେଇ ଦିଅ ବଇନି, ହେଟା ମୁଇଁ ଆନିଦେଇଥିଲି ବଜାରରୁ। ତାପରେ ମୁଇଁ କିନି ତେଲ୍ ଦେନି ଆର୍ ଚୁଡ଼ି ପିନ୍ଧିନି, ଆର୍ ଚୁଡ଼ି କେନ୍ତା ଲାଗଲା? ତେଲ୍ ଦେଇକରି ପିନ୍ଧିଲେ କିନି ଝଟ୍ କରି ହେଇଯାଏସି, ଯଦି ଚୁଡ଼ି ନାଇଁ ଲାଗୁ।